ସରି। ସରି ମାମି ବଲ। ସରି ମାମି। ଭୁଲ ହେଲା। ଭୁଲ ହେଲା। ଦୁଷ୍ଟ ନି ହୁଏ। ଦୁଷ୍ଟ ନି ହୁଏ। ହେଲୋ ଫ୍ରେଣ୍ଡ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଆଉ ଆଜିକା ଦିନ ଇଟା ସୋମବାର ଏ, ଆଉ ଚାଲୁନ୍ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ବାବୁର ଦେହ ଟିକେ ଭଲ୍ ହେଲାନ କାଲିଠାନୁ, ଆଉ ମେଡିସିନ ହେଟା ଖୁଆଲାକେ, ଆଉ ଯେତେ କଷ୍ଟେ ମେଡିସିନ ତାହାକେ ଦେଇଛେଁ ଯେ ନି କହନ। ଠକି ଠୁକା କରି ଇଥି ସେଥି ପୁରା ମିଶି ମୁଶା କରି ଦେଇଛେଁ। ଆଉ ହୋମିଓପାଥି ମେଡିସିନ ବୋଲିକରି ଚଲିଗଲା, ଯେନ୍ଥି ମିଶାଲା କି ବି। ଆଉ ଇଟା ଇହାଦେ ବାହାରକେ ଯାଉଛେ, ତାର୍ ବାପା ଯାଉଛନ୍ ବେଲେ ନିଜେ ବି ହେଟା ବାହାରିଛେ, ଯାଇଛେ। ଆଉ ଇଟା ସକାଲୁ ଖୁଆଲି, ଟିକେ ନି ଖାଏଲା, ଟିକେ ବାଗିର୍ ଖାଏଲା। ଆଉ ଇଟା କାଣା କାଣା ଘିନି ଯାଇଛନ୍, ଏଟା ଖାଏମି କାଣା କାଣା ବଏଲା ଯେ। ଆମର୍ ପୂଜା ପାଠ ଇଆଡ଼େ ସର୍ଲାନ, ପୂଜା ଆଡ଼େ ମୁଇଁ କରି କୁରା ଦେଲି, ମା'ଙ୍କର ଘର ଟିକେ ପୁଛି ପୁଛା ଦେଲି ସବୁଆଡ଼େ। ଆଉ ପୂଜା ପୂଜି ସର୍ଲା, ଯାଉଁ ଜଲଖିଆ ପତର ଟିକେ କର୍ମା। ଆଉ ଇଟା ଚା ବନେଇଥିଲି ସକାଲୁ, ଲାଲ୍ ଚା, ତ ଏଟା ଗରମ କର୍ମି ଟିକେ। ଆଉ ଏଟା ବ୍ରେଡ୍ ଅଛେ। ଆଉ ଇଟା ଭାତ ବସେଇଥିଲି ଯେ ଭାତ ବି ହେଇଗଲାନ, ଭାତ ଆଉ ଡାଏଲ୍ ଦୁଇଟା। ଆଉ ଡାଏଲ୍ ଏଇଟା ଆଲୁ ପକେଇ ଦେଇଛେଁ, ଆଲୁ ଭର୍ତ୍ତା କର୍ମି। ବାହାର କରିଦେମି ପଛେ ଆଲୁକେ, ଇହାଦେ ଗରମ ଅଛେ, ନି ବାହାର କରେ। ଆଉ ଏଇଟା କିନି ପଇଡ଼ ଦେଖୁନ୍, ବାବୁ ଇଟା ପିଇବା ବୋଲି ଇଟା ଅନା ହେଇଛେ। ଆଉ ଇଟା ତାର୍ ଦିଦି ଘରେ କାଲି ଆନି ଦେଇଛନ୍। ଆଉ ଏଇଟା ଗ୍ଲୁକୋଜ ପ୍ୟାକେଟ୍ ଆନବ ବୋଲିଛେଁ, ଏଇଟା ଆଜି ଆନିଛନ୍ ଏଇଟା ତାର୍ ବାପା। ଆଉ ORS pain. ବହୁତ ଶୁଖିଗଲା ଏଇଟା, ଜର୍ ହେଲା ଯେ ବାବୁ। ସବୁ ଜିନିଷଟା ପଡ଼ିଛି ତାର୍ ଖାଇବାରଟା ମାନେ। ଆଉ ଇହାଦେ ତାର୍ ବାପା ସେ ଆନଲା, ଏଇଟା ବିରି ବରା ଆନିଛେ। ବିରି ବରା ଆଉ ପୁରୀ ଖାଇମି ବୋଇଲା ଯେ ଏଇଟା ପୁରୀ ଆନି ଦେଇଛନ୍ ଖାଇବା କି କେନ୍ତା ଯେ। ବିରି ବରା ଖାଇମି ବୋଇଲା, ବିରି ବରା ନି ଖାଏଁ, ପୁରୀ ଦିଅ ବୋଲଛେ। ଆଉ ବିରି ବରା କିନି ବହୁତ ବଢ଼ିଆ ପୁରା ବନିଛେ, ବିରି ବରା ଆଉ ଚନା ଝୋଲ୍। କେତେ ବଢ଼ିଆ ବନିଛେ ଦେଖୁନ୍। ଗୁଟେ ଗୁଟେ ଜାଗାରେ କିନି ଏନ୍ତା ଏଇଟା ଚନା ଝୋଲ୍, ସାଧା ଯେନ୍ ବି ଝୋଲ୍ ଦେଇଥଉନ୍ ଭଲ୍ ନି ଲାଗୁଥାଏ, ଲେସୁନ୍ ଲେସୁନ୍ ବାସ୍ନା ହଉଥିସି। ଏଇଟା ବସିକରି ଖାଉଛେ ଟିକେ, ତାହାକେ ଭଲ୍ ଲାଗଲା ଯେ। Tasty, tasty. ବାପା ଅଛନ୍। ଆଉ କାଲି ଆସ୍ଲୁ, ଫ୍ରିଜରେ ଅଦା ନି ଥି, ସରିଯାଇଥିଲା ସବୁ। ତ ଏଇଟା ଅନା ହେଇଛେ ବେଲେ ଧୁଇ ଦେଇଛେଁ। ଆଉ ଏଇଟା ଖରା ଇନେ ବାସ୍ସି ପୁରା, ଏଇ ଝରକା ବାଟୁ ଖରା ପୁରା ଡାଇରେକ୍ଟ ବାସ୍ସି, ତ ହେନେ ଏଇଟା ଦେଇ ଦେଇଛେଁ ଶୁଖୁ, ଆଉ ତାରପରେ ଫ୍ରିଜରେ ରଖିଦେମି। ଆଉ ଏଇଟା ଆଲୁକେ ସିଝେଇ ଦେଇଥିଲି, ଆଲୁ ଭର୍ତ୍ତା କରମି। ଏଇଟା ଡାଲିନେ ଆଲୁକେ ପକେଇ ଦେଇଥିଲି। ଆଉ ଘର ଦୁଆର ଏଇଟା ବଣ୍ଢେଇ କରି ଆଜି ସବୁ ପୁରା ପୁଛି ଦେଇଛେଁ। କାଲି ତ ଏଟା ସନ୍ଧ୍ୟା, ସରି, ଦ୍ୱିପହରେ ଆଇଲୁ, ଆଉ ସନ୍ଧ୍ୟାରେ ହେଟା ଡାକ୍ତର ନିକେ ଗଲୁ, ଆଉ ଘର ଦୁଆର ବଣ୍ଢେଇ ଦେଇଥିଲି ଇଟା। ଆଉ ସକାଲୁ କିନେ ଆରୁ ମୁଇଁ ଘର ଦୁଆର ଇଟା, କାଲି ଆଉ କିନେ ଇଟା ଘର ଦୁଆର ପୁଛିନି, ଆଜି ସକାଲୁ ଏଟା ଘର ଦୁଆର ସବୁ ପୁଛି ପୁଛା ଦେଇଛେଁ। ଆଉ ବେଡସିଟ୍ ମାନେ ବି କାଚବାର୍‌କେ ପୁରା ୱାସିଂ ମେସିନ୍ ସବୁ ପକେଇ ପୁକା ଦେଇଛୁଁ। ମୁଡ୍ ଛୁଡ଼ି ଛୁଡ଼ା କରି କାଚିଛେଁ। ଆଉ ବାବୁକେ ଇଟା ମୋବାଇଲ୍ ଟିକେ ଦେଖ ବୋଲି ବସେଇ ଦେଇଛେଁ। ପପକର୍ନ ଏଟା ଧରିକି ବସିଛେ। ଆଉ ଇହାଦେ ନିକେ ମୋର୍ ମା ବାପା ଆସିଛନ୍, ଆଉ କାମଟେ ଥିଲା ବଲାଙ୍ଗୀରରେ ତ ଆସିଛନ୍, ଆଉ ବାବୁକେ ଏଟା ଦେଖି ଆସିଛନ୍, ଆମେ ଅଛୁ ବେଲିକେ ବାବୁକେ ଦେଖି ଯାଏସୁଁ ବେଲେ। ଆଉ ମା ଏଟା ଶାଗ୍ ଆନି ଦେଇଛେ, ଭାଜି ଶାଗ୍ ଆଉ ଏଟା ପାଲଙ୍ଗ ଶାଗ୍ ଆଉ ଦୁଇ ଶାଗ୍ କିନି। ଯେନ୍ ଶାଗ୍ ବି ଆନିଦେବୁ ମତେ ବାଛି ବୁଛା ଧୁଇ କରି ଆନିଦେବୁ ବୋଲିଥିଲି। ମତେ ଶାଗ୍ ବାଛବାରଟା କିନି ବହୁତ କଡ଼ା। ଛୁଆକେ ଇଆଡ଼େ ଦେଖମି ଆଉ ଶାଗ୍ ବାଛବାରଟା ଯେନ୍ 2 ଘଣ୍ଟା, ଇଆଡ଼େ ମୋର୍ ଟାଇମ୍ ପୁରା ୱେଷ୍ଟ ହେଇଯାଏସି। ଆଉ ମୁଇଁ ଯେନ୍ କାମ୍ ବି କରମି କିନି ମତେ ଫଟାଫଟ ସାରବାର୍ ପଡ଼୍ସି, ସେଥିର୍ ମୁଇଁ ଶାଗ୍ ବଛା ବଛି ଧନ୍ଦା ମୁଇଁ ନି ପାରେ। ଆଉ ହେଥିର୍ ମା ଜାନିଛେ ବି ତ ଶାଗ୍ ପୁରା ଦୁହି ଶାଗ୍ ପୁରା ବାଛି ଧୁଇ କରି ପୁରା ଆନି ଦେଇଛେ। ଆଉ ଏଇଟା ଆଲୁ ଭର୍ତ୍ତା ହେଇଗଲା, ଭାତ ଡାଲ୍ ହେଇଛେ। ଆଉ ଗୁଟେ କାଣା କର୍ମା, ଆଉ କିଛି ନି କରନ ବୋଇଲେ। ଆଉ ଏଇଟା ହଜବେଣ୍ଡ କାଲି ନେଇ ଆନିଥିଲେ କେଁ ରାତି ଏଇଟା ପନିର ତରକାରୀ ଆଉ ଅଣ୍ଡା ତଡ଼କା। ତ ପନିର ତରକାରୀ ଏଇଟା ରହିଯାଇଛେ, ତ ପନିର ତରକାରୀ ଏଇଟା ଗରମ କରିଦେଲି, ଆଲୁ ଭର୍ତ୍ତା ଆଉ ଭାତ ଡାଲ୍। ପନିରରେ ଧନିଆ ଜିରା ପାଉଡର ଟିକେ ଭଲସେ ମିଶେଇଦେଲି ବେଲେ ବେଶୀ ଭଲ ଲାଗୁଛେ। ଆଉ କେତେ କାଣା କରୁଥିବ, ଅଯଥାକେ ଖାଲି ଘାଣ୍ଟି ହଉଥିବ, ପାଞ୍ଚଟା ଛଅଟା ଜିନିଷ୍ ରାନ୍ଧି କରି। ଯେତେ ଖାଇବାର କଥା ସେତେ କଲେ ପଟଲା। ଆଉ ଇଟା ଇହାଦେ ମୋର୍ କାକା, ଇଟା ମୋର୍ କାକା ଶ୍ୱଶୁର ଆସିଥିଲେ, ତ ଇଟା ଆନି ଦେଇଛନ୍ ପୁରୀ ଆଉ ଖିରି। ଘରେ ଇଟା ପୂଜା ବୋଲସିନ ଶ୍ରାଦ୍ଧ ଥିଲା ଇ ଦାଦାର, ତ ହେଟା ଆଜି କରିଥିଲେ ଖିରି ପୁରୀ ଆଉ କାଣା କାଣା କରିଥିଲେ, ତ ହେଟା ଖିରି ପୁରୀ ଆନି ଦେଇଛନ୍। ଆଉ ବାବୁକେ ଇଟା ଗଧେଇ ସାରଲି, ଆଉ ଗାମଛା ହେଟା ହେନ୍ତାରେ ପିନ୍ଧେଇ ଦିଅ ବୋଲଛେ, ଆଉ ଡେଗୁଛି ସବୁଆଡ଼େ। ତାହାକେ ଟିକେ ଭଲ୍ ଲାଗଲେ କିନି ତାର୍ ଗୋଡ଼ ହାତ୍ ଆରୁ ଏନ୍ତା ବସିକରି ସେ ନି ରହେ, ତାର୍ ଡେଗା ନଚା ଚାଲିଥିସିନ। ଆଉ ଯାହା ବି ହଉ ଟିକେ ଭଲ୍ ଲାଗଲା ଯେ ମୋର୍ ମନ୍ ବି ଆଜି ପୁରା ଟିକେ ଖୁସ୍ ଅଛେ। ଛୁଆକେ ଦେଖି ଦେଖି ପୁରା କେନ୍ତା ଲାଗି ଯାଉଥିଲାନ। ଖାନା ପିନା ତାର୍ ପୁରା ବନ୍ଦ ହେଇଯାଇଥିସି ଜର୍ ଜୁରା ହେଲେ। ଆଉ ଇହାଦେ ଇଟା ସନ୍ଧ୍ୟାର 5:30, 6 ପାଖାପାଖି ହେନ୍ତା ହେଲାନ, ଯାଏସି ସନ୍ଧ୍ୟା ଟିକେ ଦେମି। ଆଉ ଚା ଚୁ ଟିକେ ଫେର୍ ବନାମା। ଇଟା ତ ଏନ୍ତା କାମ୍ ଚାଲିଛେ ଗୁଟେ ପରେ ଗୁଟେ। ଆଉ ଚାଲୁନ୍ ଯିମା ମହାପ୍ରଭୁ ଘରକେ। ଇଟା ଧୂପକାଠି ଦୀପ ଟିକେ ଜଲେଇ ଦେଲି। ଆଉ ଇଟା କିନି କବାଟକେ ଟିକେ ଆବଜି ଦେଇଥିଲି, କାଏଁ ହେଲେ କି ବାବୁ ଶୁଇଥିଲା, ଘଣ୍ଟି ବଜାମି ତ ଫିର୍ ଉଠି ପଡ଼ବା, ହେଥିର୍ଲାଗି କବାଟକେ ଟିକେ ଦେଇ ଦେଇ କରି ଇଟା ଘଣ୍ଟି ବଜଉଥିଲି। ଚିନି ଇଟା ବାହାର କରିଛେଁ, ଚିନି ଭରି ଦେସି। କାଲି ଇଟା ରାତି ଅନା ହେଇଥିଲା ଯେ ଚିନି ଟିକେ ଥିଲା ଥେଲ୍, ତ ସକାଲୁ ଆଉ ଦରକାର ନି ପଡ଼ଲା ବେଲେ ନି ଭରିନ। ଇହାଦେ ଇଟା ଭରମି ଆଉ ଚା ବନାମି। ଚା ଇଟା ଉପଲି ଗଲା ଟିକେ, ବାବୁ ଆଡ଼େ ହେଟା ଟିକେ ଧ୍ୟାନ ଦେଇଦେଲି, କାଣା ଗୁଟେ କରୁଥିଲା, ପଲେଇ ଗଲି ମିଲକେ। ଟିକେ ସ୍ଲୋ କରିଥିତି ବେଲେ ନି ହେଇଥିତା। ଆଉ ଚା ଟିକେ ଟିକେ ପିମା ଇହାଦେ। ଆଉ ଏଟା ଦେଖୁନ୍ ସର୍, ଇଟା କିନି ପେକେଟ୍ ଗୁରସ୍ର ସର୍ ହେଟା। ପେକେଟ୍ ଗୁରସ୍ରେ ଭେତ୍କି ସର୍ ହେଟା ବାହାରିଛେ। ଆଉ ଏଟା ମା ଯେନ୍ ଆନି ଦେଇଥିଲା ସକାଲୁ ଗୁରସ୍, ଫ୍ରିଜରେ ହେଟା ରଖିଦେଇଥିଲି, ଗରମ କରିଛେଁ ବୋଲିଥିଲା, ସେଥିର୍ଲାଗି ଆଉ ସକାଲ ବେଲେ ହେଟା ଗରମ ନି କରିନ, ଫ୍ରିଜରେ ରଖିଥିଲି। ଆଉ ଇହାଦେ ଇଟା ସନ୍ଧ୍ୟାରେ ଆର୍ ଥରେ ଗରମ କରିଦଉଛେଁ। ଆଉ ଚା ଟିକେ ଟିକେ ପିଇମା, ଭଲ୍ ଲାଗ୍ବା। ଆଉ ଇଟା ଥଣ୍ଡା ମାସେ କିନି ଯେତେ ଥର ଚା ପିଅ କିଛି ନି ଲାଗେ, ତିନ୍ ଥର ଚାର୍ ଥର ହେଇଗଲେ ବି। ମୁଇଁ ଦୁଇ ତିନ୍ ଥର ପିଇଦେସି, ବେଶୀ ତ ନାଇଁ, ଏନ୍ତା ଦୁଇ ତିନ୍ ଥର ପିଇଦେସି। ଆଉ ଏଟା ଇହାଦେ କର୍ଲା ଭରି ଦଉଛେଁ ସାଙ୍ଗ ଘରମାନଙ୍କୁ ଦେବାର୍ ଲାଗି। ଯେ ଯେନ୍ତା ନେଲେ ନେବେ, ଯାର୍ ଦରକାର ଅଛି, ଯାହାକେ ଭଲ୍ ଲାଗ୍ସି ତାର୍ ମାନେ। ଜଣେ ଜଣେ ତ କର୍ଲାକେ ବୁଝନ୍ ବି ନାଇଁ, ଖାଇବାର୍ ଇଚ୍ଛା ନାଇଁ। ଆଉ ଇହାଦେ ଇଟା ପନିପରିବା ବେଲେ ଆଲୁ ପୁଟଲ୍ ଇଟା କାଟୁଛେଁ ବସିକରି। ଆଉ ଇଟା ଅଟା ଚଟକି କରି ଗୁଲି କରିକି ରଖିଦେଇଛେଁ। ଆଲୁ ପୁଟଲ୍ ଭଜା କରମି, ଆଉ ଇଟା ରୁଟି କରମି। ଆଲୁ ପୁଟଲ୍କେ ପହେଲା ଇଟା ବସେଇ ଦେଇଛେଁ, ଇଆଡ଼େ ଇଟା ବସିଥିବା ଆଉ ବେଲି ଦେମି, ତାପରେ ସେକିଦେମି। ପାତଲଘଣ୍ଟା ଗୁଟେ ବି ପକେଇ ଦେଇଛେଁ ଛୋଟ୍ଟା। ଆଉ ଭଜା ଏଟା ହେଇ ଆସ୍ଲାନ, ଆଉ ଏଟା ରୁଟି କରବାର୍ ଏଟା ସବୁ ରେଡ଼ି କରୁଛେଁ। ତାୱା ପଡ଼ିଥିଲା ହେତେ ଦିନୁ, ତ ତାୱାକେ ଟିକେ ଏଟା ମାଜିଦେଲି, ଧୁଇଦେଲି ଟିକେ ଭଲସେ। ଆଉ ଏଟା ବେଲୁଛେଁ, ବେଲସି ଆଉ କରମି। ଆଉ ଆଜି ତଲେ ବସିକରି ବେଲୁଛେଁ, ଠିଆ ହେଇକରି ନି ବେଲେ ବେଲି। ବାବୁ ଥିଲେ କିନି ଏଟା ବସିକରି ଏନ୍ତା ବେଲା ବେଲି ବିଲକୁଲ କିଛି କରି ନି ହୁଏ, ନିଜେ ବେଲମି ବୋଲି ମାଡ଼ି ବସସି ନିନ। ଇହାଦେ ଘରେ ବେଲେ ହେଟା ବସିକରି ଏକା ପନିପରିବା ଏଇଟା ଆଲୁ ପୁଟଲ୍ କାଟଲି ଆଉ ବସିକରି ଏକା ବେଲି ଦେସି। ବସିକରି କଲେ ତ ଭଲ୍ ଲାଗ୍ସି, ଠିଆ ହେଇ ହେଇ ପୁରା ଗୋଡ଼ ଦରଦ୍ ହେଇଯାଏସି। ତ ପହେଲା ଏଇଟା ଭଜା ହେଲା ଯେନ୍ତା ରୁଟି ଯେତେ ବେଲିଛେଁ ଫାଷ୍ଟ ସେକି ଦେସି ବେଲି, ଅଧା ଅଧା କରି ସେକ୍ସି। ଥରେକେ ଗଦେଇ ଦେମି, ବେଲି ଦେମି ଆଉ ସେକି ନି ହୁଏ, ଫୁଲେନି ତାର୍ ମାନେ ରୁଟି। ଆଉ ଏଇଟା କେତେ ବଢ଼ିଆ ଫୁଲୁଛେ ପୁରା, ପାଞ୍ଚଟା ଛଅଟା ଲେଖା ବେଲି ବେଲି କରି ଏଇଟା ସେକୁଛେଁ। ତ ରୁଟି ହେଇଗଲା, ତରକାରୀ ବି ହେଇଗଲା। ଇହାଦେ ଇଟା ରୁଟି ତରକାରୀ ଜଷ୍ଟ କରି ସାରଲି, ଆଉ ମୋ ଶାଢ଼ୀ ଇଟା ପଡ଼ିଥିଲା ସକାଲେ ଯେନ୍ଟା ଶୁଖେଇଥିଲି, ତ ଇଟା ଚଉତୁଛେଁ। ରୁଟି ତରକାରୀ କାମ ତ ସବୁ ସରଲା। ଆଉ ବାବୁ ଇଟା ଯାଇଛେ ଯେ ନି ଆସବାର୍ ଥେଲ୍ ତାର୍ ବାପା ସାଙ୍ଗେ। ଆମେ ଆଡ଼େ କାମ୍ ଧାମଟା ସାରିଦିସି ସେ ଆସବାର୍ ଆଗରୁ। ଆଉ ସିଫନ୍ ଶାଢ଼ୀ ମାନେ କିନି କେତେବେଲେ ଭଲସେ ଚଉତି ନି ହୁଏ, ଏନ୍ତା ଉଲି ହେଇଯାଉଥିସି। ପିନ୍ଧବାରେ ବାକି ପୁରା ସଫ୍ଟ, ପୁରା ହାଲକା ଲାଗ୍ସି। ତ ଚଉତା ଚଉତି ସରଲା ଆଉ ଇଟା ବେଡସିଟ୍ ଇଟା ପକେଇ ଦେସିଁ, ଏନ୍ତା ପଡ଼ିଛେ ଗଦି, ବେଡସିଟ୍ ବାହାର କରିଛେଁ ଇଟା। ଆଉ ଇଟା ଇହାଦେ ପକେଇ ପୁକା ସାରମି, ଆଉ ବାବୁ ଆସଲା। ଉପରକେ ଚଢ଼। ଇଟା କାଣା କାଣା ତିନ୍ ଚାରିଟା ଇଟା ବେଟି ଆନିଛେ, ପକେଇଛେ ଖେଲମି ବୋଲି, ପ୍ଲାଇବୋର୍ଡ ବାଗିର୍ ଯେନ୍ କାଣା ହେଇଛେ। ଭୁଲ୍ ହେଲା। ଦୁଷ୍ଟ ନି ହୁଏ। ଆଉ ଆଜି ଆମର୍ ଡିନରର ଖାନା ପିନା ଦେଖୁନ୍, ଇଟା ଭଜା ଆଉ ଇଟା ଖିରି, ସକାଲେ ଯେନ୍ ଆନି ଦେଇଥିଲେ ଖିରି ଆଉ ପୁରୀ ଆଉ ରୁଟି। ରୁଟି ଫାଲେ ହେଟା ବାବୁକେ ଖୁଆଲି, ହାନି ଖାଏଲା ଫାଲେ ଯେ ମୁଇଁ ଆନିଛେଁ ଆଉ ମିଠା ଗୁଟେ। ତ ଖାନା ପିନା ଇଟା ଇହାଦେ ସରଲା। ଆଉ ବାବୁକେ ତେଲ୍ ଟିକେ ଇଟା ମାଲିସ୍ କରିଦେମି। ଏଟା ତେଲ୍ କିନା ଏଟା ମଇଲା ହେଇଗଲାନ, ଅଲଗା ଥି ଆନମି, ଏଟା ପଡ଼ିଥିଲା ହେତି ଦିନୁ। ଆଉ କିଚେନର କାମ୍ ଧାମ୍ ବି ସବୁ ସାରି ଦେଇଛେଁ। ଏଟା ତେଲ୍ ଟିକେ ମଖାମି ବୋଲୁଛେଁ ବାବୁକେ। ଆଉ କିଚେନର କାମ୍ ବି କିନି ସବୁ ସରି ଯାଇଛେ, କସା କିନା ମାଜି ମୁଜା ଦେଇଛେଁ ଯେନ୍ଟା ପଡ଼ିଥିଲା। ଆଉ ଥାଉ, ଇଟା ଶୁଖବା, ରାତି ସାରା ଶୁଖବା, ସକାଲେ ସଜେଇ କରି ଷ୍ଟାଣ୍ଡରେ ରଖମି ନ। ତ ଆଜିର ବ୍ଲଗ୍କେ ମୁଇଁ ଇନେ ରଖୁଛେଁ ଫ୍ରେଣ୍ଡ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ବ୍ଲଗ୍ ଦେଖି ସାରିଲା ପରେ ଲାଇକ୍, କମେଣ୍ଟ ବି କରୁଥିବେ। ତ ଆଜି ମୁଇଁ ରହୁଛେଁ, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଗୁଡ୍ ନାଇଟ୍, ଟାଟା।